ଇଟା ହଉଛେ ଆସିଛେଁ ଛତିଶଗଡ଼। ଇଟା କେନ୍ ଗାଁ ହୋ ଭାଇ? ଉମରିଆ। କାଁ ଉମରିଆ ବୋଲସନ୍ ଇଟାକେ? ଛିଛୋର ଉମରିଆ ନାଇଁ କେଁ? ହିନ୍ଦୀରେ ଲିଖା ହେଇଛେ। ଆଉ ଇଟା ଗେଟ୍ ଏ। ତାର ନାଁ ହଉଛେ ଛିଛୋର ଉମରିଆ। ଇଟା ଛିଛୋର ଉମରିଆ ନି ହୋ? ଛିଛୋର ଉମରିଆ, ହଁ, ହଁ। ଆସୁଛନ୍ ବଡ଼ଖା ମା ଗୁଟେ ଚାଲି ଚାଲି କରି। କେଡ଼େ ସୁନ୍ଦର ବାଡ଼ିଟେ ଧରିଛନ୍ ଆର୍ ଠୁଙ୍ଗ ଠୁଙ୍ଗ ଆସୁଛନ୍। ବଡ଼ଖା ମା, ଜୁହାର ଗୋ। କେନ୍‌କେ ଯିବ ଗୋ ଇଟା? ପାଖ୍‌କେ ଆସ ଗୋ ବଡ଼ଖା ମା ଟିକେ। କାଣା ପିସେଇ ଯାଉଛ? ଇଟା ପିସାମି ଇଠାନେ। ଓ, ପିସାବାର୍ ଲାଗି ଯାଉଛ? ହଁ। ଯେ ଏକଲା ଅଛ ବେଲେ ତୁମେ? ନାଇଁ, ଆଉ ଅଛନ୍ ମୋର୍ ନାତି, ନାତେନ୍। ନାତି, ନାତେନ୍, ସୁତି ସବୁ ଅଛନ୍? ସବୁ ଅଛନ୍। ଯେ କେତେ ବରଷ ହେବାନ ତୁମକୁ ବଡ଼ଖା ମା? କେ ଜାନେ ବେଟା, ମୁଇଁ ନାଇଁ ସୋର୍। ନାଇଁ ସୋର୍ ପାଏବା? ବେଲେ କିଏ ସୋର୍ ପାଏବା, ପଲଉଛ? ମୁଇଁ କେନ୍ତା କରି ଜାନ୍ମି ବେଟା? ଏ ଯେ ତୁମର ମା ବା ସିନେ ଜାନବେ କୋ? ମା ବୁଆ ନାନ ମୋର୍, କିହେ ନାନ, ଭାଇ ନାନ, ଭାଇ ମରିଗଲା, ଭାଇ ଭ ମରିଗଲା, ଆଉ ଗୁଟେ ଭାଇ ମରିଗଲା। ତିନିଟା ଭାଇ ଥିଲେ ଯେ ଗୁଟେ ଭାଇଟେ ବାଞ୍ଚିଛେ। ଓହୋ। ଆଉ ମୁଇଁ ତେ ବାଞ୍ଚିଛେ। ମୋର୍ ବହେନ୍ ମରିଗଲା। ଓହୋ। ସବ୍ ମରିଗଲେ ନ ବେଟା, କାହାକେ ଏ ଯେ, ଏ ଯେ। ଆର୍ ତୁମର ପତି ବି ପଲେଇ ଗଲେ? ପତି ମୋର୍ ତ ହେଇଗଲାନ କେତେ ଦିନ। କେତେ ଦିନ ହେଇଥିବା? ବନେ ଥିଲି, ଜୁଆନ ଥିଲି, ମୋର୍ ବାବୁଟା ହେଇଥିଲା। ଆହା, କେତେଟା ବାବୁ ଅଛନ୍ ତୁମର? ଏଖେନ୍ ଗୁଟେ। ଲାଇକ୍ ସବସ୍କ୍ରାଇବ୍ କରବ, ମୋର୍ ବଡ଼ଖା ମା କେଡ଼େ ସୁନ୍ଦର କଥା କହୁଛନ୍। ଏ ଦେ, ଏଡ଼କିଟେ ମୋର୍ ବାବୁ ଥିଲା। କେଡ଼େଟେ? ହଁ, ଛୋଟ୍‌ଟେ। ଏଡ଼କି। ଏଡ଼କିଟେ। ଏଡ଼କିଟେ ଥିଲେ ବେଲେ? ମରିଛେ। ଆହା, ତା କେତେ ଦୁଖେ ପୁଷିଛ ଗୋ? ବହୁତ ଦୁଖେ ପୋଷିଛେଁ, ବହୁତ ଦୁଖେ ବର ବିହା କରିଛେଁ। ଓହୋ। କମେଇ କମେଇ କରି। ଆର୍ ନାତି ନୁତା କେତେଟା ଅଛନ୍ ତୁମର? ନାତି ଏଖେ ଗୁଟେ। ଆର୍ ଝି? ନାତି ଆଉ ମୋର୍ ଝି ଯୁଡ଼େ। ନାଇଁ, ନାତେନ୍, ନାତେନ୍। ନାତେନ୍ ଏଖେ ଗୁଟେ ଅଛେ। ଏଖେ ଗୁଟେ ନାତି, ଏଖେ ଗୁଟେ ନାତେନ୍। ହଁ, ଏଖେ ଗୁଟେ ନାତି ଆଉ ଏଖେ ଗୁଟେ ନାତେନ୍। ବେଲେ ଭାଗ୍ୟ କରିଥିଲ ସବୁ ଗୁଟେ ଗୁଟେ। ହଁ, ଗୁଟେ ଗୁଟେ। ମହା ମୁସ୍କିଲ୍, ମୋର୍ ବଡ଼ଖା ମା କେଡ଼େ ସୁନ୍ଦର କଥା କହୁଛନ୍, ଆଜ୍ ମୁଇଁ ଶୁନିକରି ଅଥା ହେଇଯାଉଛେଁ। ହଁ, ବେଟା। ଆ ହେ ପାଇପ୍ ମାନେ କାଁ ହେଲେ ଗଦେଇଛନ୍ ଗୋ ହେଟା? କିଏ ଜାନେ ଗୋ ବେଟା, କାହିର୍ କାହିର୍। ପାଇପ୍ ମାନେ ଗଦେଇଛନ୍ ଯେ, ଆଉ ବଡ଼ଖା ମା ଯାଉଛନ୍। ହଁ। ଲାଇକ୍ ସବସ୍କ୍ରାଇବ୍ କରବ, ସେୟାର କରବ, ଏନ୍ତା ବଡ଼ଖା ମା ମାନକୁ ଆନୁଥିମି, ଦେଖଉଥିବ।